ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମର କରଲା ଫାଷ୍ଟ ହାରଭେଷ୍ଟିଂ କର୍ମା। ଆଉ ଆମର ଏଟା ଛୋଟୁ ଯାଉଛେ। ଛୋଟୁ ଏଟା, ଛୋଟୁ ବେଲେ, ଛୋଟୁ, ଏଟା ତାର ଫେସ୍ ଟିକେ ଦେଖା। ହଁ, ଏଟା ହେଲା ଆମର ଛୋଟୁ। ହଁ। ଦର୍ଶକ ବନ୍ଧୁ, ଆଜି ଆମର କର୍ଲା କ୍ଷେତ୍ର ଫାଷ୍ଟ ହାରଭେଷ୍ଟିଂ ହବା। ଆଉ ଆମେ ଆଜି ମାର୍କେଟ ନେଇ ଯାଉଛେ, କେନ୍ତା ହବା, କାଣା ହବା, ଆଜି ଉଠେଇ କରି ରେଟ୍ ପତର ତମେ କଥାବାର୍ତ୍ତା ହେଇଛ କି କାଣା? ଆଜି ରେଟ୍ ପତର ତ କଥାବାର୍ତ୍ତା ନାଇଁ ହବା ତା, ଏବେ ତ ଫାଷ୍ଟ ବାହାର ହଉଛେ, ଫାଷ୍ଟ ମାର୍କେଟ ନେଇ ଯିବି, କେନ୍ତା ରେଟ୍ ହବା, ପଛେ ଆମର ଭିଡ଼ିଓ, ମାର୍କେଟ ଭିଡ଼ିଓ ମେ ଦେଖାମା। ଆଚ୍ଛା, ଚାଲ, ପହିଲା ତୁଲମା ଆଜି। ଆଜି କେତେ ପୁରା ନେଇକରି ଯିବୁ? ଆଜି ଆମେ ଫାଷ୍ଟ ହାରଭେଷ୍ଟିଂ, ଫାଷ୍ଟ ମାର୍କେଟ ଯିବାଟା, ରେଟ୍ ପତର ଜାନବାଟା, ହଁ, 50, 60, 70 କେଜି ନାଇଁ ତ କୁଇଣ୍ଟାଲ ଗୁଟେ ନେଇଯିବେ ଆଉ। ଆଚ୍ଛା, ଆଚ୍ଛା, ଠିକ୍ ଅଛେ, ଚାଲ ତୁଲମା। କେତେ ପୁରା ତୁଲଲ ନା, ଏନେ ବି ଲୋକ୍ ଲଗେଇଛୁ ନା? ଏନେ ବି ଲୋକ୍ ଲାଗି ସାରଲେ ଯେ, ହଁ, ହଁ। ଆଉ ଆମେ ବି ନିଜେ ହାରଭେଷ୍ଟିଂ କରମା, ଫାଷ୍ଟ ହାରଭେଷ୍ଟିଂ ଆମେ ନିଜେ ଦେଖି ଶୁନା କରବାର ପଡ଼ବା। ଦର୍ଶକ ବନ୍ଧୁ ମାନେ ଦେଖୁନ୍, ଇ ଆମର ଫାଷ୍ଟ ହାରଭେଷ୍ଟିଂ ସେ ତଲେ ତଲେ ସବୁ ହେଇଯାଉଛେ, ଆମେ ଜାନା ନାଇଁ ପଡୁଛେ କେନେ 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 ସବୁ ଫଲୁଛେ ବୋଲିକରି। ଆମେ ଆଜି ତୁଲମା, ଫାଷ୍ଟ ହାରଭେଷ୍ଟିଂ ଯେ ତୁଲମା, ସବୁ ତଲେ ଯେତ୍କି କର୍ଲା ଫଲୁଛେ କି ନାଇଁ, ସେଟା ଏକା ତୁଲି ନେଇଯିବେ ମାର୍କେଟ କେ ଏକା। ଆଚ୍ଛା, ଏଟା ତୁଲ। ହଁ। ଦେଖୁନ୍ ଦର୍ଶକ ବନ୍ଧୁ, ଇଟା ଆମର ଏନ୍ତି ସାଇଜର କର୍ଲା ଫଲୁଛେ। ଏଟା ଆମର କେନ୍ ଭେରାଇଟି କର୍ଲା? ଇଟା ନନ୍ଦନହଂସର 13-15 ଭେରାଇଟି କର୍ଲା ଏଟା। ହଁ, ହଁ। ଆଉ ଏଟା ଇ ସାଇଜ ଏକା ତାର ହାଇ ସାଇଜ, ଇଟା ନୁ ବଡ଼ ନାଇଁ ହେ। ଆଚ୍ଛା। ଆଉ ଏଟା କାଏଁ ଯେ କରୁଛୁ, କହିଦେ ଟିକେ ଆଜ୍ଞା ମାନକେ। ଇଟା ଆକ୍ଚୁଆଲି କାଣା, ମାର୍କେଟ ରେ ଖୁବ୍ ଭ୍ୟାଲୁ ଅଛି। ହଁ। ଆଉ ସବୁ ଲୋକ୍ ପସନ୍ଦ କରୁଛତ୍। ହଁ। ଆର୍ ଖୁବ୍ ପିତା ନାଇଁ ନା। ହଁ। ଆମେ ବି ଘରେ ଭାଜି ଖାଇ ସାରଲି, ହଁ। ସେନ୍ତା ଖୁବ୍ ବଢ଼ିଆ ଲାଗୁଛେ। ହଁ। ଛୁଆ ପିଲାମାନେ ବି ବଢ଼ିଆ ଖାଉଛନ୍। ଆଉ ଇ ମାର୍କେଟ ଛୁଆ ପିଲା ଲାଗି ସବୁ ଲୋକ୍ ନେଇ ଯାଉଛତ୍। ଆଉ କହୁଛନ୍ ଏନେ ମାର୍କେଟ ଇ କର୍ଲା ବଢ଼ିଆ ଲାଗୁଛେ, ଅଧିକ ପିତା ଲାଗବାର୍ ବି ନାଇଁ ନା। ହଁ, ହଁ। ଆଉ ଖାଇବାର୍ କେ ଖୁବ୍ ବଢ଼ିଆ ଲାଗୁଛେ। ଆଉ ସାଇଜ ବି ବହୁତ ବଢ଼ିଆ ଅଛେ। ସାଇଜ ବି ଖୁବ୍ ବଢ଼ିଆ ଅଛେ। କର୍ଲା ଦେଖଲେ ବି ଯାଇସୁନ, ବଟ୍ ଲୋକ୍ ବେଟି ନେଉଛତ୍, ଆନ୍ତି କରି କର୍ଲା ନେଉଛତ୍ ଯେ। ହଁ। ଇ ବର୍ଷ ମାର୍କେଟ ବି ବଢ଼ିଆ ଅଛେ କର୍ଲା। ବାକି ଆଜ୍ ମାର୍କେଟ ଯାଉଛେ, ନେଇକରି କର୍ଲା କେନ୍ତା ହବା ଯେ ମାର୍କେଟ ଗେଲେ ଜାନା ପଡବା ବନ୍ଧୁ ମାନେ। ଆଉ ଆମେ ମାର୍କେଟ ଯାଉଛେ, ମାର୍କେଟ ଯାଇକରି ଗୁଟେ ଭିଡ଼ିଓ ଯେ ଆଉ ଗୁଟେ କଥା କହିଦଉନ୍, ଆମର ଏ କର୍ଲା କାଏଁ ଯେ କରୁଛୁ ନା ଲମ୍ବା କର୍ଲା କାଏଁ ଯେ କରୁଛୁ, ତାର ଭିତରେ ଡିଫରେଣ୍ଟ କରିଦେ। ଇ ମାର୍କେଟିଂ, ତମେ ତ ମାର୍କେଟିଂ ଦେଖୁଛ, ମାର୍କେଟିଂ ରେ କାଣା ଅସୁବିଧା ହଉଛେ? ଆଜ୍ଞା, ମେନ୍ ଥିଙ୍ଗ ହେଲା ଆମେ ଯେତେବେଲେ ବଡ଼୍ ଚାଷ୍ କରୁଛେଁ, ଆମେ ବଡ଼୍ କର୍ଲା ଯଦି ଚାଷ୍ କରୁଛେଁ, ସେଟା ଆମେ କେନ୍ ବି ଘିନବାର୍ ଲାଗି ରେଡି ନାଇଁ ନା, ଆମର୍ନୁ ଗାଡ଼ି ଉଠାବାର୍ ଲାଗି ରେଡି ନାଇଁ ନା। ହଁ। ଆଜି ଛୋଟ୍ କର୍ଲା ଯେନ୍ତା କରୁଛେଁ, ଯେନ୍ ବାଟେ ବି ଯେ ବି ବେପାରୀ ମାନେ ଅଛନ୍, ସେମାନେ ଖୁବ୍ ସହଜେ ଉଠେଇ ନେଇ ଯାଉଛେ, ଆମକେ ପରେଶାନ ନାଇଁ କରୁଛନ୍। ଛୋଟ୍ ବେଲେ କଷ୍ଟମର ବେଶୀ ପସନ୍ଦ। ବେଶୀ ପସନ୍ଦ କରୁଛେ ଏଟାକେ, ଛୋଟ୍ କର୍ଲାଟାକେ। ଆଉ ବଡ଼୍ କର୍ଲା, ବଡ଼୍ କର୍ଲା କାଣା କି ଦୁଇଟାକେ ବି 1 କେଜି ହେଇଯାଉଛେ କି ଅଧା କେଜି ହେଇଯାଉଛେ। ତ ସେଥିର୍ଲାଗି ଅସୁବିଧା ହଉଛେ। ଅସୁବିଧା ହଉଛେ। ଆଚ୍ଛା। ଆଉ ଇ କର୍ଲାର ଡିମାଣ୍ଡ ଖୁବ୍ ରହୁଛେ। ମେନ୍ ଥିଙ୍ଗ ପିଲା ଛୁଆର ଲାଗି, ପିଲା ଛୁଆ ମାନେ ଖୁବ୍ ପସନ୍ଦ କରୁଛନ୍। ହଁ। ଦର୍ଶକ ବନ୍ଧୁ, ଉଠାଉଛେ। ଆଜି କର୍ଲା ଫାଷ୍ଟ ହାରଭେଷ୍ଟିଂ କରୁଛେ, କେନ୍ତା ହବା ଯେ ମାର୍କେଟ ଯିକରି, ମାର୍କେଟ ଗଲେ ସିନା ଜାନା ପଡବା। ଫୋନ୍ ଫାନ୍ କରୁଥିଲ କି ମାର୍କେଟ କେ? ହଁ, ମାର୍କେଟ ବି ଫୋନ୍ ଫୋନ୍ କରୁଥିଲି ଯେ, ହଁ, ସେମାନେ ଆନି ଦିଅ କହୁଛନ୍। ଅବି ଯେନ୍ତା ରେଟ୍ ବିକବେ ବୋଲେ, ସେମାନେ ରେଟ୍ ହେନ୍ତା ଦିବେ ବେଲା। ଆଜି କେତେ ନେଇଯିବ? ଆଜି କୁଇଣ୍ଟାଲ ଗୁଟେ ନେଇଯିବି। ଆର୍ କାଲି ଉଠାବି 6-7 କୁଇଣ୍ଟାଲ ଆର୍ ଇ କ୍ଷେତେ ଫାଷ୍ଟ ହାରଭେଷ୍ଟିଂ ମିଲବା ପରା ଲାଗୁଛେ। ଯେନ୍ ହିସାବେ ଫଲୁଛେ କି ନାଇଁ। ଆର୍ ଇ ଫିଲ୍ଡ ଯଦି ଆମେ ଉଠାଉଛେ, 6-7 କୁଇଣ୍ଟାଲ ଖଣ୍ଡେ ବାହାରବା। ଆଜି ଇ ଫିଲ୍ଡ ରେ କେତେ? ଆମକେ ଦେଖି ଦିଅ ଦର୍ଶକ ବନ୍ଧୁ ମାନକେ। କେତେ ବଡ଼ ଫିଲ୍ଡ ଅଛି, ଏଇଟା 6-7 କୁଇଣ୍ଟାଲ ଖଣ୍ଡେ ବାହାରବା ପରା ଲାଗୁଛେ। ଆଚ୍ଛା, ଆଜି ଫାଷ୍ଟ ହାରଭେଷ୍ଟିଂ ରେ। ଦେଖୁନ୍, ଏଟା ଆମର ଫେଜ୍ 1, ଏଟା ହচ্ছে ଫାଷ୍ଟ ଘର ପାଖର ଫିଲ୍ଡରେ ଯେନ୍ଟା। ଆଉ ଫେଜ୍ 2, ଫେଜ୍ 3, ଫେଜ୍ 4 ସିଆଡ଼େ ଅଛେ। ହଉ, ଫଟାଫଟ ତୁଲ ତାହେଲେ। ହଁ, ଛୋଟେ। ହଁ, ଦେଖୁନ୍, ଦେଖୁନ୍, ଦର୍ଶକ ବନ୍ଧୁ ମାନେ। ଦେଖ। ଦେଖି ଦିଅନ୍, ଆମର ଫାଷ୍ଟ ପ୍ରଡକ୍ସନ ଏନ୍ତି ଖୁବ୍ ବଢ଼ିଆ ଫଲନ ହଉଛେ। ଜଲଦି କର, ଜଲଦି ତୁଲ ସାର୍, ଜଲଦି ଯିମା। ଏଟା ଆମର ଆଉ ଗୁଟେ ଭାଇ ଆଇଛନ୍ କର୍ଲା ନେବାର୍ ଲାଗି, ବେପାରୀ ଗୁଟେ ଏଟା। ହଉ, ଚାଲୁନ୍, ଆଜି ମାର୍କେଟରେ କାଣା କେତେ ରେଟ୍ ହେଲା, ଆମର ଛୋଟୁ ଆସଲେ ଜାଣମା, ଆଉ ନେକ୍ସଟ ଭିଡ଼ିଓରେ ଦେଖମା।